ଯେନ୍ ମାନେ ଘରେ ବୁଲିଛ, କିଛି କାମ୍ ବୁତା ନି କରବାର୍ କିମ୍ବା କେନ୍ସି ଜବ୍ର ପ୍ରିପାରେସନ୍ ନି କରବାର୍, ଯେନ୍ ମାନେ +2, +3 କିମ୍ବା 10th class ବି ପାସ୍ କରିଛ, ଇ ଜାଗାରେ କହେବାର୍କେ ମୁଇଁ ଚାହୁଁଛେଁ ଯେ ଆପଣମାନେ କେନ୍ସି ନା କେନ୍ସି ଗୁଟେ ଜବ୍ରେ ଆପ୍ଲାଏ କରୁନ୍। କାଏଁଥିଲାଗି ବୋଇଲେ ବର୍ତ୍ତମାନ ଚାକ୍ରି ନି ହେଲେ ବା ପଏସା ନି ହେଲେ ନି ଚଲେ। ତ ସେଥିର୍ଲାଗି ଆପଣମାନେ ଯେନ୍ମାନେ ବି ଅଛନ୍, ନିଜର୍ କ୍ୟାରିୟର୍କେ ବର୍ବାଦ୍ ନି କରୁନ୍। ବର୍ତ୍ତମାନ ଓଡ଼ିଶାରେ ବହୁତ ପ୍ରକାର ଜବ୍ ଗୁଡ଼ାକ ବାହାରୁଛେ, ଆଉ ସେ ଜବ୍ରେ ଆପଣମାନେ ଆପ୍ଲାଏ କରୁନ୍, ପ୍ରିପାରେସନ୍ କରୁନ୍, ହାର୍ଡ଼ୱାର୍କ କରୁନ୍, ଯେନ୍ଥିଲାଗି କି ଆପଣମାନେ ଗୁଟେ ଲାଇଫ୍ରେ ସକ୍ସେସ୍ ହେଇପାରବେ ବୋଲିକରି ମୋର୍ ଆଶା ଅଛେ। ତ ସେଥିର୍ଲାଗି ଆପଣମାନେ ଆପ୍ଲାଏ କରୁନ୍, ଘରେ ସୋଜ୍ ନି ବସୁନ୍। ଯେନ୍ମାନେ ବି +3 କରି କରି ସୋଜ୍ ଘରେ ରହିଛନ୍, କିଛି ନି ହେଲେ ବି ବିଇଡ୍ କିମ୍ବା ସିଟି କିମ୍ବା ଯେନ୍ଟା ଅଛେ, କମ୍ପ୍ୟୁଟର କୋର୍ସ ହେଲା ବା ଯେନ୍ଟାକି ହେଲା ଡିଫେନ୍ସ ଲାଇନ୍ର ଜବ୍ ଗୁଡ଼ାକ ବାହାରୁଛେ, ସେଥିରେ ଆପ୍ଲାଏ କରୁନ୍। ଯେନ୍ଟାକି ବର୍ତ୍ତମାନ ତ ଯେନ୍ଟାକି ଆମର୍ ଆଦର୍ଶ ବିଦ୍ୟାଳୟରେ ଯେନ୍ଟାକି ବାହାରିଛେ, ଆପଣମାନେ ଜାଣୁଥିବେ, ଯେନ୍ଟାକି 10th କ୍ଲାସ୍ନୁ ଅଛେ, ତାର୍ ଆପ୍ଲିକେସନ୍ ଡେଟ୍ ଷ୍ଟାର୍ଟ ହେଇଗଲାନ, 17 ତକ୍ ଅଛେ ଲାଷ୍ଟ ଡେଟ୍। ଆପଣମାନେ ଚାହିଁଲେ ଜଲ୍ଦି ଆପ୍ଲାଏ କରିପାରବେ। ଆଉ ଆପଣମାନେ ଯାଉନ୍, ଜଲ୍ଦି ଆପ୍ଲାଏ କରି ପକଉନ୍। ଆଉ ଓଡ଼ିଶାରେ ଯେନ୍ମାନେ ବି ଆର୍ଆଇର ଏକ୍ଜାମ୍ ଦେଇଥିଲ, ତାର୍ ରିଜଲ୍ଟ ବର୍ତ୍ତମାନ ଆସି ଆସିଲାନ। ଆପଣମାନେ ଯାଇକରି ଚେକ୍ କରିପାରବେ ଆରାମସେ, ବେଶୀ କିଛି ମାନେ ହେନ୍ତା କିଛି ନି ଦେଇ, ଆରାମସେ ଚେକ୍ କରିପାରବେ। ଯେନ୍ମାନେ ଆର୍ଆଇ, ଏଆଇର ଏକ୍ଜାମ୍ ଦେଇଥିଲ, ସେମାନେ ଆରାମସେ ଚେକ୍ କରିପାରବ। ଆଉ ଲାଇଫ୍କେ ଏନ୍ତା ବର୍ବାଦ୍ ନି କରୁନ୍। ଲାଇଫ୍ ହଉଛେ ମାନେ ଇ ଟାଇମ୍ଟା ବାରମ୍ବାର ନି ଆସେ। ଆପଣଙ୍କର ଡେଟ୍ କିମ୍ବା ଏଜ୍ ଯଦି ସରିଗଲା ପରେ ଆପଣମାନେ ଯେତେ ଚାହିଁଲେ ବି ଆପଣମାନେ ଜୀବନରେ କିଛି କରି ନି ପାରନ୍ କିମ୍ବା ଗଭର୍ନମେଣ୍ଟ ଜବ୍ର ପ୍ରିପାରେସନ୍ କରି ନି ପାରନ୍ କିମ୍ବା ଗଭର୍ନମେଣ୍ଟ ଜବ୍ ପାଇ ନି ପାରନ୍। ତ ସେଥିର୍ଲାଗି ଆପଣମାନେ ଯଦି ପାରୁଛନ୍, ବହୁତ ଜଲ୍ଦି ଆପ୍ଲାଏ କରୁନ୍। ଗଭର୍ନମେଣ୍ଟର ବହୁତ ଗୁଡ଼ାକ ପୋଷ୍ଟ ବାହାରୁଛେ, ଆଉ ହେନ୍ତା ଲାଇଫ୍କେ ବର୍ବାଦ୍ ନି କରୁନ୍। ଆଉ ଯେନ୍ମାନେ ବି ଆଇଟିଆଇ, ଡିପ୍ଲୋମା କରିଛନ୍, ସେମାନେ ବର୍ତ୍ତମାନ ରେଲୱେ ଜବ୍ ଗୁଡ଼ାକ ବାହାରୁଛେ, ସେଥିର୍ଲାଗି ଆପଣମାନେ ବି ପ୍ରିପାରେସନ୍ ହେଇଯାଉନ୍। ଆଉ ଆପଣମାନେ ଚାହିଁବେ ଯେ ମୁଇଁ ପ୍ଲାଣ୍ଟକେ ଯାଇକରି ଭଲ୍ ପଇସା କମାବି, ହେ ଚିନ୍ତାଧାରା ରଖବେନି। ପ୍ଲାଣ୍ଟଟା, ପ୍ଲାଣ୍ଟ ବୋଇଲେ ତ ଆପଣମାନେ ସଭେ ଜାଣିଥିବେ, ଯେନ୍ଟାକି ଆମର ହେଲା ପାୱାର ପ୍ଲାଣ୍ଟ ଫ୍ୟାକ୍ଟ୍ରି ଗୁଡ଼ାକ ଅଛେ, ସେ ପ୍ଲାଣ୍ଟରେ କଥା ମୁଇଁ କହୁଛେଁ। ସେନକା ଆପଣମାନଙ୍କର ଯଦି ଫାର୍ଷ୍ଟ କ୍ଲାସ୍ ପିଲା ଅଛନ୍, ଆପଣମାନେ ଡିପ୍ଲୋମା କରିବେ ଆଉ ବିଟେକ୍ କଲା ପରେ ସେନ୍କେ ଯିବେ ବେଲେ ବର୍ତ୍ତମାନ କମ୍ପାନୀ ଗୁଡ଼ାକ ବହୁତ କମ୍ ପେମେଣ୍ଟ ଦଉଛନ୍, ବହୁତ କମ୍ ଦରମା ଦଉଛନ୍, ଯେନ୍ଟାକି ଆପଣଙ୍କୁ ମିନିମମ୍ ଯେନ୍ଟାକି ବିଟେକ୍ ପିଲାକୁ ବେଶୀ ହେଲେ 15ରୁ 20 ହଜାର ଟଙ୍କା ଭିତରେ ଦଉଛନ୍। ଆପଣମାନେ ଯଦି ହେଇଟା ଯଦି ଆପଣ ଫାର୍ଷ୍ଟ କ୍ଲାସ୍ ପିଲା ଆନ୍ ବେଲେ ଆପଣମାନେ ଯଦି କରିଛନ୍, ସିଟି ବିଇଡି ଯଦି କରିଛନ୍ ରେ ଆପଣଙ୍କୁ ପଛେ ପୁଷାବା। କିନ୍ତୁ ଆପଣମାନେ ଯଦି ଫାର୍ଷ୍ଟ କ୍ଲାସ୍ ପିଲା ହେଇକରି, ହାୟର ଫାର୍ଷ୍ଟ କ୍ଲାସ୍ ହେଇକରି ଆପଣମାନେ ଡିପ୍ଲୋମା, ବିଟେକ୍ ଯଦି କରିବେ ବେଲେ ଆପଣଙ୍କୁ କିଛି ଲାଭ ନି ଦିଏ। ହେଥି ବଦଲେ ଆପଣମାନେ ଗୁଟେ, ଯେନ୍ଟାକି ଅଛେ ଆମର୍ ବିଇଡି କରୁନ୍, ସେଣ୍ଟ୍ରାଲ୍ ବିଇଡିରେ ଆପଣମାନେ ହାଇସ୍କୁଲ ଟିଚର୍ ହେଇପାରବେ। ସେଥିରେ ପଛେ ଆପଣମାନଙ୍କର ମିନିମମ୍ 45ରୁ 50 ହଜାର ଷ୍ଟାର୍ଟିଂ ପେମେଣ୍ଟ ଅଛେ। କିନ୍ତୁ ହେଇ ଆପଣମାନେ ଫାର୍ଷ୍ଟ କ୍ଲାସ୍ ପିଲା ହଉନ୍, ବିଟେକ୍ କରୁନ୍ କିମ୍ବା ବିଟେକ୍ ମାନେ କଲା ପରେ ବି ଆପଣମାନେ ପ୍ଲାଣ୍ଟକେ ଯିବେ ବେଲେ ଆପଣଙ୍କୁ ବେଶୀ ହେଲେ ହେ 15ରୁ 20 ହଜାର ଟଙ୍କା ଦେବେ, ଅଧିକା ବେଶୀ ଦିଅନ୍ନି। ତ ସେଥିଲାଗି ମୋର୍ କହେବାର୍ ଅର୍ଥ ହେଲା ଏ ଜାଗାରେ ଆପଣମାନେ ଯଦି ଭଲ୍ ଫାର୍ଷ୍ଟ କ୍ଲାସ୍ ପିଲା ଆନ୍, ଆପଣମାନେ କିଛି ଗଭର୍ନମେଣ୍ଟ ଜବ୍ର ପ୍ରିପାରେସନ୍ କରୁନ୍। ହଁ, ନାଇଁ, ପ୍ଲାଣ୍ଟକେ ଯାଉନ୍, କିନ୍ତୁ ପ୍ଲାଣ୍ଟକେ ଯାଉନ୍ ଆପଣମାନେ, ମାନେ ଯଦି ମାନେ ଚଲବାର୍ ଲାଗି ପଇସା ନି ହେଲେ ତ ନି ଚଲେ, ମାନେ ପ୍ଲାଣ୍ଟକେ ଯାଉନ୍, ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଯଦି ବିଇଡି କିମ୍ବା ସିଟି ବିଇଡି ଯଦି କରିପାରୁଛନ୍ କିମ୍ବା ଆଉ ଯଦି କିଛି ମାନେ କରିପାରୁଛନ୍ ବେଲେ ଭଲ୍। ତାର୍ ସାଙ୍ଗେ ଗଭର୍ନମେଣ୍ଟର ପ୍ରିପାରେସନ୍ କରୁନ୍, ଗଭର୍ନମେଣ୍ଟ ଜବ୍ର ପ୍ରିପାରେସନ୍ କରୁନ୍, ଆଉ ଗଭର୍ନମେଣ୍ଟ ଜବ୍ରେ ଆପ୍ଲାଏ କରୁନ୍। ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଟିକେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ।